ଦେଖୁନ୍, ଇଟା ପିଠଉ। ଆଉ ଦେଖୁନ୍, ଏଟା ଏବେ ଝୁଟି କାଟମି, ଝୁଟି କାଟମି। ଦେଖୁନ୍, ଏଖେନ୍ ତମକୁ ଝୁଟି କାଟି କରି ଦେଖାମି। ଯଦି ମୋର୍ ଝୁଟି ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ କମେଣ୍ଟ ଥି ଜଣାବ କେନ୍ତା ହେଇଛେ ଝୁଟି। ଦେଖୁନ୍, ଦେଖାମି ଇହାଚିନି। ଏଥି ପାଣି ଟିକେ ଦେଇ ଦଉଛେଁ। ଦେଖୁନ୍, ଇଟା ମୁଇଁ ଝୁଟି କାଟୁଛେଁ। ଏଟା ଝୁଟି କାଟିଦେମି, ମୋର୍ ଝି ବୁଲି ଯାଇଛେ। ଏଟା ବୁଧବାର୍ ଦିନ ରାତି, ସକାଲ୍ ପାଏଲେ ଗୁରୁବାର୍ ହେବା। ଏଟା କିହେ ମୋବାଇଲ୍ ଧରବାର୍ କେ ନି ଥେଇ ବେଲେ ଗୁଟେ ଛୁଆକେ ଏଟା ଧରେଇ କରି ଏଟା କାଟୁଛେଁ। ଏଟା ଦେଖ, ମୋର୍ ଝି ପଲେଇ ଆଏଲା। ନିଜେ କରବ ବେଲେ ନାଇଁ ହୁଏ, କେନ୍ତା ଧରବ ଆଉ କେନ୍ତା କରବ ଝୁଟିଟା। ବେଲେ ଛୁଆ ଗୁଟେକେ ଡାକଲି ବେଲେ କରିଦେ ତ ଭିଡିଓରେ, ପୁଅ ବସି ରେ ପୁଅ, କରିଦେ ତ ରେ ଟିକେ ବଏଲି ବେଲେ ଏଟା କରିଦଉଥିଲା। ଦେଖୁନ୍, ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ହେଲା, ଭିଡିଓ ଭଲ୍ ଲାଗଲେ। ମତେ ଟିକେ ଜର୍ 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 ଲାଗୁଛେ ତ, ହେଥିର୍ ଲାଗି ମୋର୍ ଆବାଜ୍ ଏନ୍ତା ବାହାରୁଛେ। ଦେଖୁନ୍, ଇଟା ମୁଇଁ ଝୁଟି କାଟିଛେଁ। ଦେଖୁନ୍, କେନ୍ତା କାଟିଛେଁ ଝୁଟି, ଦେଖଉଛେଁ। ବଜାର୍ ଯାଇଥିଲେ, ପନିପରିବା ଆନିଛନ୍, ରଖାନୁ ହେ, ଦେଖୁନ୍। ଦେଖ, ଇଟା ଗୁରୁବାର୍ ଦିନର୍ ରାତି, ଗାଧି ଗୁଧା କରି ଆଇଲିନ। ଇଟା ମହାପୁରୁ ଜାଗାକେ ନାଇଁ କାଟି, ଏଟା ସକାଲେ କାଟସନ୍ ଯେ ହେଥିର୍ ଲାଗି ମୁଇଁ ଗାଧି କରି ଆଇଲି ଆଉ ଏଟା କାଟୁଛେଁ। କାଟି କୁଟା ସାଇଲେ ପୂଜା କରମି ବୋଲୁଛେଁ, କାଟି ଦେସି। ଆଉ ତାର୍ ପଛେ ବାକି କାମ୍ ମାନେ ଦୀପ ବନାବାର୍ କାମ୍ ପଛେ କରମି ବଏଲି। ଆଉ ଏଟା କାଟୁଛେଁ। ଅଲ୍ତା ଉଲ୍ତି ଫେର୍ ନାଇଁ ଲଗେଇ, କାଣା କି ହାତେ ଲଗାବ ବେଲେ ଫେର୍ ଝୁଟି କାଟ୍ଲେ ସେଥି ଲାଗିଯିବା ବଏଲି, ଆଘୋ ଝୁଟି କାଟି ଦେସି। ଆଉ ତାର୍ ପଛେ ଅଲ୍ତା ମାନେ ଟିକା ପାଉଡର୍ ମାଖମି ପଛେ ବଏଲି। ଏଟା ଦେଖୁନ୍, କାଟୁଛେଁ। କାଣା କି ଏଟା ଧରି କରି କରି ନି ହୁଏ କିନି, ହେଥିର୍ ଲାଗି ନି ଦିଖି। ଆଉ ମୁଇଁ ଦେଖାମି, ପୁରା ଭିଡିଓ ଦେଖାମି କେନ୍ତା କାଟିଛେଁ ଯେ, ଦେଖାମି ହେଲା। ତାର୍ ବାପା ତ ହେଟା ଶୁଇଛନ୍, ମୋର୍ ଝି ଫେର୍ ଶୁଇଛେ। ଯଦି ତାର୍ ବାପା ଉଠିଗଲେ ମୋର୍ ଝି ଫେର୍ ଉଠିଯିବା, ହେଥିର୍ ଲାଗି ତାର୍ ବାପାକେ ନାଇଁ ଉଠେଇ। ଆଉ ତାମାନେ ମୋବାଇଲ୍ ଧରି ନି ଜାନନ୍, ମୋବାଇଲ୍ ଧରି ଜାନସନ୍ ଯେ ହଲେଇ ହୁଲା ଦେସନ୍ କିନି, ହେଥିର୍ ଲାଗି ମୁଇଁ ନାଇଁ ଧରେ ତାହାକୁ। ଦେଖୁନ୍, ଇଟା ମୁଇଁ କାଟିଛେଁ ଧରି, ଇଟା ଦେଖଉଛେଁ, ଦେଖୁନ୍। ଏନ୍ତା ଦେଖ ତ ବେଟା, ଏନ୍ତା ଦେଖ ତ ମତେ ହେଲା। ଦେଖୁଛେ? ଏନ୍ତା ଧରିଦେବୁ। ଇଆଡ଼େ ଯେନ୍ ଆଡ଼େ ପୂଜା କରମି, ସେଆଡ଼େ ଦେଖାବୁ ହେଲା। ଇଆଡ଼େ ଦେଖା ବେଟା। ଦେଖା। ଜୟଲକ୍ଷ୍ମୀ ତୁମ୍ଭଠାରେ ଆଉ କାର୍ଯ୍ୟ ନାହିଁ। ଧିକ୍କାର ବହୁତ ମୋତେ କଲେ ବଡ଼ ଭାଇ। ଉଠ ବେଟା, ଉଠ, ଏ ଝିଅ। ଦେଖ, ପୂଜାର ଲଙ୍ଗୁ ହେଇଛେ। ଏ ନାନୀ, ଉଠ, ଉଠ ଗୋ ଝିଅ। ଏକ ଘର ପରା ସହସ୍ର ଘର ଭାଙ୍ଗି, ସହସ୍ର ଘର କରାଉ ଏକ ଘର ଭାଙ୍ଗି। ଏମନ୍ତ ପ୍ରକାରେ ଲକ୍ଷ୍ମୀ ମହିମା ତୋହର। ଠାରେ କୋପ କରିଛନ୍ତି ଜ୍ୟେଷ୍ଠ ଭାଇ। ଲକ୍ଷ୍ମୀ ଦେବୀ କହୁଛନ୍ତି ଠାକୁରଙ୍କୁ ଚାହିଁ, ଛାଡ଼ପତ୍ର ଦେଇ ମୋତେ ଦିଅ ଘଉଡ଼ାଇ। ଜଗନ୍ନାଥ କହୁଛନ୍ତି। ଦେଖ, ଇଟା 12 ବଜେ, ଇଟା ଭୋଗ୍ ଲଗେଇ ଦଉଛେଁ। ପିଠା, ଭାତ୍, ଦାଏଲ୍, ଶାଗ୍ ଆଉ ପରିବା ଟିକେ ରାନ୍ଧିଥିଲି ଆଉ ଖିରି। ହେଲା, ଦେଖ, ତରକାରୀ କରିଥିଲି।